ଚେହେରା ଟିକେ ଦିଶେ। ଚପଲ ମାରିଛନ୍ ବୋଲବେ। So hello friends, once again welcome back to the channel RMSPP Vlog. ତ କାଏଲ୍କା ଆମର୍ ଗଣେଶ ପୂଜା କରୁଥିଲେ, ମାନେ ଗଣେଶ ପୂଜା ବିସର୍ଜନ କଲେ, ସେ ଟାଇମ୍ରେ ଇଣ୍ଟ୍ରୋ ବନେଇ ନି ପାରଲି, ଇ ଏଜକା ବନଉଛେଁ। କାଏଲ୍କା ଆମର୍ ସରିଗଲା ବିସର୍ଜନ, ତ ଏତେ କିଛି ଖାସ୍ ନାଇଁ କରିଥି ପୂଜା ବି, ଆଉ ବିସର୍ଜନ ବି ଏତେ ଖାସ୍ ନାଇଁ କଲେ। ହେଲେ ସେଥିର ଭିଡ଼ିଓ ମୁଇଁ ସୁଟ୍ କରିଥିଲି ହାଫ୍ ହାଫ୍, ଟିକେ ଟିକେ, ଏତେ ଭଲସେ ସୁଟ୍ ବି କରି ନି ପାରଲି, ମାନେ ଯେନ୍ ବମ୍ ବୁମା ଗୁଲିଥିଲେ ସେଟା ବି ଟିକେ ସୁଟିଂ କରି ନି ପାରଲି। ଆଉ ସେଟା ମାନକୁ ତାର୍ ମାନେ ସୁଟିଂ କରିଛେଁ, ଆଉ ଯେତେ ଯେତେ ବି ଭିଡ଼ିଓ ମନ ଅଛେ ସବୁ ଆଗରେ ଆଡ଼୍ କରିଛେଁ। ପ୍ଲିଜ୍ ଆମର୍ ଗଣେଶ ପୂଜା ଭ୍ଲଗ୍ ଦେଖିବେ, ଲାଇକ୍, ସେୟାର, ସବସ୍କ୍ରାଇବ୍ ଯଦି ଭଲ୍ ଲାଗ୍ବା ବେଲେ। ତ ଦେଖମା, ଚାଲ ଦେଖମା ଗଣେଶ ପୂଜା ବିସର୍ଜନ। ଦେ, ଦେ, ଦେ। କମ୍ ଦେବୁ, ଗୋଦା ଗୋଦା ଦେସି ଦେଖ। ଏଇ ବାବୁକେ ଟିକେ ଦେଖ, କଙ୍କଡ଼ ପିଲା, କେତେ ରେଟ୍ କହିଦେ। ରେଟ୍ ଅଛେ 80 ଟଙ୍କା। ଇଏ ମା, ଇଏ। ପୁରା ୟୁଟ୍ୟୁବରେ ନିକାଲୁ ରେ ବା, ବହୁତ। କାଁ ବା? ଚଲ ବା। ଇଟା ନା ନବାଟା ଇଟା। You can see the ଜୋଖା। ଛୋଟ ଲୋକ। ଜୁହାର କର, 10 10 ଦିଅ। ଏ ବୋ ପଡ଼ି ପଡ଼ା ଯିବା। ବହୁତ ଓଜନ ଲାଗୁଛେ। You can see the editor, ନାଇଁ, ନାଇଁ, PS Editing Gold. ହଟା। ହେନ୍ତା ଦେଖ ରେ। ଆମେ ଉପରୁ ସୁଟିଂ। ଚପଲ ମାରିଛନ୍ ବୋଲବେ।